ମୁଇଁ ଯେନ୍ ଦିନୁ ବିହା ହେଇକରି ଆଇଲି, ସେତ୍କି ଦିନୁ ଲାଗି ସେବାଥି ଲାଗିଛେଁ ଯେ ଆଦେ ବୁଢ଼ୀ ହେଲିନ। ଶ୍ରାବଣ ସୋମବାର ଚଲୁଛେ। ବହୁତ ଦୂର ଦୂରରୁ ଭକ୍ତମାନେ ଆସିକିରି ଭକ୍ତି ଭରା ତାଙ୍କର ହାତରେ ଭଗବାନଙ୍କର ଉପରେ ପାଏନ୍ ଢଲଉଛନ୍। ଯଦି ଆମେ କଥା ଲାଗମା ହେଲେ ଇ କଥାଟା ହଉଛେ ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ କୁଇଲି ଘୁଗରର। କୁଇଲି ଘୁଗର ଯେନ୍ଟା କି ଜଙ୍ଗଲ ଭିତରେ ରହିଛେ, ଇ ଜାଗାନେ ଉଭା ହେଇଛନ୍ ଶିବ ଭଗବାନ। ଇ ଜାଗାନେ ଆସିକିରି ବହୁତ ଦୂର ଦୂରାନ୍ତରନୁ ଭକ୍ତମାନେ ପାଏନ୍ ଢଲଉଛନ୍, ତାର ସାଙ୍ଗେ ସାଙ୍ଗେ ସେମାନଙ୍କର ମନସ୍କାମନା ଇ ଜାଗାନେ ମାଗୁଛନ୍। ହେଲେ ଆସୁନ୍ ବୁଝା ନେମା କେନ୍ ପ୍ରକାର ଇ ଜାଗାନେ ପୂଜା ହେଇଛେ, କେନ୍ ପ୍ରକାର ଭକ୍ତମାନେ ଆସିଥିଲେ ଆଉ କେନ୍ ପ୍ରକାର ଇ ଜାଗାନେ ପାଏନ୍ ଢଲେଇଛନ୍। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। ଆମର ଏଇ କୁଇଲିଗଡ଼ ଜାଗାରେ ଶିବଙ୍କର ଗୁଟେ ଜନ୍ମସ୍ଥାନ, ସେମାନେ ଉଭା ହେଇଛନ୍ ସେ ଜାଗାରେ। ହେଲେ ଆମେ 32 ବର୍ଷ ହେଲା ଏ ଜାଗାରେ ଆମେ ଦୁକାନ କରିକରି ଦେଇଛୁଁ, ମାନେ, ଶିବ ମନ୍ଦିର ସାମ୍ନାରେ ତାଙ୍କର ପୂଜା ଥାଲି ରଖିକରି ଆମେ ଆଶ୍ରୟ ନେଇକରି ତାଙ୍କୁ ଅପେକ୍ଷା କରିକରି ରହିଛୁଁ। ହେଲେ ଇ ଶ୍ରାବଣ ମାସ ଚାରିଟା ସୋମବାର ହଉ କି ପାଞ୍ଚଟା ସୋମବାର ହଉ, ଇ ସୋମବାର ଦିନ ମାନକେ ଶିବଙ୍କର ଆଶ୍ରୟ ନେଇକରି କେତେ କେତେ ଦୂର ଲୋକ୍ ଆଏସନ୍, ମାନେ, ଏ ନାଲାଟା ବଢ଼ି ହେଇଥିଲେ ବି, ନାଲା ଭରପୂରণ ଭରିଥିବା, ଝଡ଼ି ବର୍ଷା ବି ହଉଥିବା, ହେଲେ ମହାଦେବ ବାବାର କେତେ ଆକର୍ଷଣୀୟ ଶକ୍ତି ଅଛେ ଯେ ଲୋକ୍ କାହିଁ କାହିଁ ଥିସନ୍ ଯେ ସେଦିନ ପୁରା ମେଘ ବର୍ଷିଲା ମିଠା ଆସିଯାଏସନ୍। ଖାଲି ଆମର୍ ପଶ୍ଚିମ ଓଡ଼ିଶା ବୋଲି ନୁହେଁ, ବାହାରୁ ମାନେ କଲିକତା, ବମ୍ବେ, କାଏଁଯେ ଆମେ ଜାନୁଛୁଁ ଯେ ପଚାରିସିଁ, ମୁଇଁ ନିଜେ ପଚାରିସିଁ ଲୋକକୁ, ତମେ କେନୁ ଆସିଛ? ଆପଣମାନଙ୍କୁ ଯେନ୍ତା ଏକଲା ଦେଖିଲି, ହେନ୍ତା କେନୁ ଆସିଛ? କେନୁ ଆସିଛ ବୋଲି ସେମାନେ କିଏ କହେସି ଚନ୍ଦ୍ରଭାଗା, କିଏ କହେସି, ମାନେ ପର୍ ଦିନେ କହୁଥିଲେ କଲିକତାନୁ ଆସିଛୁଁ କହିକିରି। ମାନେ ଏତେ ଏତେ ଦୂରୁ ଲୋକ୍ ଇ ଜାଗାକେ ଶିବଙ୍କର ଦର୍ଶନ କରବାର୍ ଲାଗି ଆଏସନ୍। ମନ୍ତ୍ର ଗାଇକରି ତ ବହୁତ ସୁନ୍ଦର କରି ପୂଜା କରୁଛୁଁ। ହେଲେ ମନ୍ତ୍ରଟେ ପଢ଼ି ଦଉଛେଁ ଏଟା, ଯେ ଆମର୍ ସାରା ବିଶ୍ୱକେ ଲାଗିଯିବା। ଆସିତ ଗିରୀଶମାସ୍ୟ ଉଜ୍ଜ୍ୱଳଂ ସିନ୍ଧୁପାତ୍ରେ, ସୁରତରୁ ବରଶାଖା ଲେଖତି ଲେଖନୀ ପତ୍ର ସୁରଭି, ଲିଖିତଂ ଯଦି ଶ୍ରବ୍ୟତାଂ ତଦପି ତବ କାଲେ। ହେଲେ ବାପା, ତାଙ୍କର୍ ମହିମାଟା ପାହାଡ଼ ସମାନେ ବହୁତ ସୁନ୍ଦର ଆଏ, ଯେ ସେମାନେ ତାଙ୍କର୍ ହିସାବ ଥି ଯେନ୍ ମହାଦେବ ବାବା ଆମର୍ ଯେନ୍ ଶିବକେ ଆମେ ଜପ କରୁଛୁଁ, ତାଙ୍କର୍ ଲେଖନୀ ଯଦି ତାଙ୍କର୍ ଗୁଣଗ୍ରାମ ଯଦି ଲେଖି ବସ୍ମା, ହେଲେ ବାପା ଆମର୍ ପତ୍ରକେ ଲେଖନୀ କରିକିରି, ଗଛକେ କଲମ କରିକିରି, ସିନ୍ଧୁ ଅର୍ଥ ସମୁଦ୍ର, ସମୁଦ୍ରର ପାଏନ୍କେ ଯଦି ଆମେ ସେହି କର୍ଲା, ହେଲେ ବି ତାଙ୍କର୍ ଗୁଣଗ୍ରାମ ଲେଖବାର୍ ଲାଗି ବୋଲିକିରି ଯଦି ସରସ୍ୱତୀ ବସିଗଲେ ବି ଲେଖି ନାଇଁ ପାରନ୍ ବେଟା, ହେତ୍କି ମହିମା ତାକର୍ ଆଏ। ଆଉ ସଂସାରକେ ସୁନ୍ଦର କରିକିରି ରଖବାର୍ ଲାଗି ବୋଲିକିରି ସେ ଉଭା ହେଇଛନ୍ ବେଟା। ଆମର୍ ଇ କୁଇଲି ଘୁଗରଟା ଆମର୍ ବନସାନୁ ବହୁତ ଦିନୁ ହେଲା ପୂଜା କରିକିରି ଆସୁଛୁଁ ବେଟା। ମାନେ ହାଦେ ହାତୀ, ହାଦେ ବାଘ, ଆଦେ ଏଛେନ୍ ଯାଇଛେ, ଇଟା ପଛେ କହେବେ, କିନ୍ତୁ ମୋର୍ ଛୁଆ ଦିନୁ ବେଟା, ମୋର୍ ଅଜା ସାଙ୍ଗେ ଆସୁଥିଲି, ମୋର୍ ବାପା ସାଙ୍ଗେ ଆସୁଥିଲି, ମୋର୍ କାକା ସାଙ୍ଗେ ଆସୁଥିଲି, ମୋର୍ ଭାଇମାନଙ୍କର୍ ସାଙ୍ଗେ ଆସୁଥିଲି, କିନ୍ତୁ ଚାଁଟିଟେ ବି ଆମର୍ ଗୁଡ଼େ କଣ୍ଟାଟେ ବି ନି ଲାଗି। ଏତ୍କି ପତ୍ରିଆ ଆମର୍ ଇଟା, ମତେ ଇଟା 65-64 ହେଇଗଲା ବେଟା। ସେଥିର୍ ଲାଗି ବୋଲିକିରି ଆମେ ଭଗବାନକେ ଛାଡ଼ି ନି ପାରୁ। ଗଲା ଦୁଇ ପରର୍ ଆଗନୁ ଇ ବର୍ଷନୁ କରୋନା କଟିଗଲା, ମାନେ ଆମର୍ ଲକଡାଉନ୍ କଟିଗଲା କି ଏଠେନ୍ ଭଲ୍ ଆଉଛନ୍ ବାପା। ବହୁତ ବହୁତ ଭକ୍ତମାନେ ଆସୁଛନ୍, ପାଣି ଢାଲିକିରି ଯେନ୍ଟା ହଉଛେ ଦୁଇ ପଇସା ଦେଇକିରି ସେମାନେ ଟିକା ଦାନ କରିକିରି ଯାଉଛନ୍ ବା। ଇ ଜାଗାରେ ତ ବଡ଼ା ଅସୁବିଧା ହଉଛେ, କମ୍ ଅସୁବିଧା ନାଇଁ ହେବା। ପାଏନ୍ ଆଉଛେ ଖଲ୍ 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 ଖଲ୍, ଇକୁତି ପଥର୍ ସର୍ ସର୍ ଏ, ଭାଉଁରେ ମେଲା ଏ, ହେନ୍ତା ତ ପୂଜା କରୁଛୁଁ। ଇଟା ଯୁଗ୍ ଯୁଗ୍ ହେଲାନ ପୂଜା କରତେ ଆଉଛୁଁ। ସକାଲୁ ଉଠୁଛୁଁ, ବନ୍ଧା ଯତ୍ରା କରୁଛୁଁ, ଫୁଲ୍ ତୁଲି ଯାଉଛୁଁ, ଆସୁଛୁଁ, ଗାଧୁଛୁଁ, ଫେର୍ ପୂଜା କରୁଛୁଁ। ତାର୍ ଧ୍ୟାନ୍ ଥି ରହି ରହି କରି ତ ଦିନ ସରି ଯାଉଛେ, ଇହାଦେ ବୁଢ଼ୀ ହେଇ ବସଲିନ। ହମକେ ତ ବହୁତ ବଢ଼ିଆ ଲାଗୁଛେ, ସବୁଦିନେ ଆମେ ଅଛୁଁ, ଦେଖୁଛ ତ, ସବୁଦିନ। କେଭେ ନାଇନ ବୋଲି କଥା ନାଇଁ, ସବୁଦିନେ ଅଛୁଁ ଆଉ ସବୁଦିନେ ମାନୁଛୁଁ ଆମେ। ମୁଇଁ ଯେନ୍ ଦିନୁ ବିହା ହେଇକରି ଆଇଲି, ସେତ୍କି ଦିନୁ ଲାଗି ସେବାଥି ଲାଗିଛେଁ ଯେ ଇହାଦେ ବୁଢ଼ୀ ହେଲିନ। ଆପଣମାନେ ତ ଦେଖିଲେ ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ କୋଇଲିଘୁଘର ଠାନେ କେନ୍ ପ୍ରକାର ଭକ୍ତମାନଙ୍କର ଭିଡ଼ ଲାଗି ରହିଛେ। ବହୁତ ଦୂର ଦୂରରୁ ଭକ୍ତମାନେ ଆସିକିରି ଶିବ ଭଗବାନଙ୍କର ଉପରେ ପାଏନ୍ ଗଡ଼େ ଗଡ଼େ ଚଢ଼େଇକିରି ତାଙ୍କର ମନରେ ଥିବାର ତାଙ୍କର ଗୁଟେ ଯେନ୍ ଆଶା ରହିଛେ, ସେଟା ଭଗବାନକେ ମାଗୁଛନ୍ ଆଉ ଇ ଜାଗାନୁ ଯାଉଛନ୍। ହେଲେ ଆପଣମାନେ ତ ଦେଖିଲେ କେନ୍ ପ୍ରକାର ଇ ଜାଗାନେ ପୂଜା ହେଇଥିଲା, କେନ୍ ପ୍ରକାର ଭକ୍ତମାନେ ଆସିକିରି ଭଗବାନଙ୍କର ଉପରେ ପାଏନ୍ ଢଲେଇଛନ୍। ତ ଆଜିର ଭିଡ଼ିଓନେ ଏତ୍କି ଥିଲା। ମୁଇଁ ଶିବାନୀ ଦେ, ଜୁହାର।